ହାଇ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତା ଅଛନ୍ ଆପଣମାନେ? ଆମେ ଭଲ୍ ଅଛୁଁ। ଆଶା କରୁଛେଁ କି ମା ସମଲେଇଙ୍କର କୃପାରୁ ଆପଣମାନେ ବି ବହୁତ ଭଲରେ ଥିବେ। ବହୁତ ବହୁତ ସ୍ୱାଗତ ଆପଣମାନଙ୍କୁ ସମସ୍ତଙ୍କୁ ମୋର ୟୁଟ୍ୟୁବ୍ ଚ୍ୟାନେଲ୍ କୁମୁଦିନୀ ଫ୍ୟାମିଲି ଭ୍ଲଗ୍‌ରେ। ଆଉ ଆଜ୍ ହଉଛେ ଶୁକ୍ରବାର, ତ ଶୁକ୍ରବାର ଦିନର ଆଜ୍ ଭ୍ଲଗ୍ ବନଉଛେଁ ମୁଇଁ। ଗୁରୁବାର ଦିନର ତ ଆପଣମାନକେ ଦେଲି। ତ ଏଇଟା ଦେଖୁନ୍, ମା ଆଉ ଆଜ୍ ଘରେ ଅଛନ୍। ବାପା କିନି ଆଜ୍ ତାଙ୍କର୍ ବେଟି ଘର୍ ଯିବି କହୁଛନ୍, ମାନେ ମୋର୍ ଡେଢ଼ ଶାଶ୍ ଘର୍। ତ ବାପା ଆଉ ଆଜ୍ଞା ଏଇଟା ଯିବେ ସକାଲୁ, ତାଙ୍କେ ନେଇ ଛାଡ଼ବେ ଆଜ୍ଞା। ଆଉ 2-4 ଦିନ ରହିବି କହିକିରି କହୁଛନ୍। ତ ମା ତ ମନା କରୁଛନ୍, ଫିର୍ ବି ବାପା ଖୁବ୍ ଦିନୁ ନି ଆସନ୍, 1.5 ବରସ୍ 2 ବରସ୍ ହେଇଗଲାନ କହିକିରି କହୁଥିଲେ, ଆଉ ଯିବି କହୁଛନ୍। ତ ତାପନେ ଯିବେ, ଆଜ୍ଞା ନେଇ ଛାଡ଼ବେ। ଆଉ ମୁଇଁ ବି ଇଟା ଗଧା ବୁଡ଼ା କରି ସାରଲିନ, ଦେହ ଭଲ୍ ନିନ, ଟିକେ ପେଟ୍ ଦରଦ ବାହାରିଛେ କୁହନ୍ତୁନ, ପେଟ୍ ଟିକେ ଦରଦ ହଉଛେ। ତ ମେଡିସିନ ଖାଇକିରି ଅଛେ ମୁଇଁ ଏଖେନ୍, ଆଉ ଭଲ୍ ଲାଗୁଛେ ଟିକେ। ଫିଲହାଲ ଏଖେନ୍ ତ ଭଲ୍ ଲାଗୁଛେ, ତ ଛାଡ଼ି ଛାଡ଼ିକିରି ପେଟ୍‌ଟା ଖାଲି ଦରଦ ହଉଛେ। ଗ୍ୟାସ୍ ପତର୍ ଏନ୍ତା ଇଦି ସିଦି ଲାଗି, ଖାନା ପିନାର ବି ଟିକେ ଠିକ୍ ନି ହୁଏ ନା ଟାଇମ୍ ଟେବୁଲ୍, ତ ସେଥିର୍ଲାଗି ହେଇଥିବା ବୋଧେ। ଆଉ ତ ଭିଡିଓଟା ବି ଆପଣମାନେ କଣ୍ଟିନ୍ୟୁ କରୁନ୍, ଜାନିପାରବେ କାଣା ହେଇଛେ କାଣା ନି। ଆଉ ଇନେ ମା କେନ୍ତା କରୁଛନ୍ ଦେଖୁନ୍, ମାନେ କାଁ କହେସନ୍ କି, ମାନେ ନି ଯ କହିକିରି ବାପାକେ ସେଟା, ନି ଯ, ନି ଯ କହିକିରି ତାଙ୍କ ବିଲକୁଲ ବି ନି ଛାଡ଼ୁଥିଲେ। ତ ଗଲା ପରେ କାଣା ହେଇଛେ କାଣା ନି, ଆପଣମାନେ ଚାଲୁନ୍ ଭିଡିଓଟା କଣ୍ଟିନ୍ୟୁ ଦେଖୁନ୍, ଆଉ ଭିଡିଓ ଦେଖିଲେ ହିଁ ଜାନିପାରବେ ଯେ କାଣା ହେଇଛେ କାଣା ନିଟା। ଆଉ ଯେତେବେଲେ ପଲେଇ ଯାଇଛନ୍, ଆଉ ତାର୍ ପରେ କାଣା ହେଇଛେ ଦେଖୁନ୍, ମାକେ ମାନେ କେତେ ତାଙ୍କେ ଖୋଜୁଛନ୍ କି କାଣା କରୁଛନ୍ ଭଗବାନ ଜାନେ। ପୁରା ବିଲକୁଲ ହିଁ ରହି ନି ଦେଲେ, ସାଙ୍ଗେ ସାଙ୍ଗେ ଆସ୍ବା କହିଦିଅ କହିଲେ ବାପାକେ। ତ ସାଙ୍ଗେ ସାଙ୍ଗେ ନ ପୁରା ତୁରନ୍ତ ନ କେନ୍ତା ଆସ୍ଲେ କାଣା କଲେ ସବୁ ଆପଣମାନକେ, ଭିଡିଓଟା ଏଣ୍ଡ ତକ୍ ଦେଖୁନ୍ ଥିଲେ ଜାନିପାରବେ। ଆଉ ବୁଢ଼ା ବୁଢ଼ୀର ମାନେ କେତେ ପ୍ୟାର ମୋହବ୍ବତ ଅଛେ ଆପଣମାନେ ଟିକେ ଦେଖିଲେ ସେନୁ ସବୁ ଜାନିପାରବେ। ଆଉ ଇ ଭିଡିଓଟା ଦେଖବେ ହେଲେ ଜାନବେ, ତ ମୂଲ୍ ନୁ ଶେଷ ଯାଏ ଭିଡିଓଟା ଦେଖବେ। ଆଉ ଭିଡିଓ ଯଦି ଭଲ୍ ଲାଗବା ହେଲେ ଲାଇକ୍ ସବସ୍କ୍ରାଇବ୍ କରବେ ଆଉ ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ବି ଟିକେ ସେୟାର କରିଦେବେ। ତ ଚାଲୁନ୍ ଫେର୍ ଭିଡିଓଟା କଣ୍ଟିନ୍ୟୁ କରୁନ୍। ଆଉ ଆଜିର ଭିଡିଓଟା ମୁଇଁ ଆପଣମାନକେ ଇଥି ଲାଗି ସେୟାର କରୁଛେଁ କି ଆପଣମାନେ ବି ଜାନିପାରବେ କାଣା ମାନେ କେନ୍ତା କେନ୍ତା କରୁଛନ୍ ଟାକେ। ଆଉ ମୋର୍ ସାଥ୍ ନାଇଁ ତ। ମୁଇଁ ତାପରେ ରହି ନି ପାରଲି, ମୁଇଁ ଜାନିଛେଁ, ଯେବେ ଗଲେ ଏନ୍ତା ହାତ ଇ ଗାଁ ବାକି ଦେଲା ଯେ, ହେ ଝୁରୁ ରହି ଯାଇଥିଲା। ବେଲେ ଫେର୍ ଏଇତାକେ ପଠାଲୁ ରେ, ଇ ରହି ନି ପାରେ। ନି ତୁମେ ହସ। କାଲ୍ ଆବା, କାଲ୍, କାଲ୍ ପଲେଇ ଆବା। କାଁ କରବ, ରହି ନି ପାରଲେ କହ। ଆଜ୍ ତାକର୍ ଫଟୋ ନି ସେ। ବଟେଇ ଦେବି। ଦେଖବା। ଦାଦା ନେ। ନା? ରାଜଗଡ଼ିଆଟା ବି ତୋର୍ ଫଟୋ ତାହେଲେ ଭାଗ କର। ଆନି ଆଇତି। ତୋର୍ ଝିକେ ପଠେଇ ଦେଇଛୁ। ଆନି ଆଇତି ତା। ତାପନେ ଘାଏ ଘାଏ ଯିସନ୍ ଆଗେ, ଏଥର କାନ ନି ଯିବାର, ଆଗେ 8 ଦିନେ 4 ଦିନେ ଯା, ଯେ ଦୁଇ ଲୋକ ଯା। ସାଁ ସାଁ ଲାଗୁଛେ ତୋକେ, କଲେ କଲେ ଥା, କଲେ କଲେ ବସୁ, ଚାହା ଚି ପିଇବୁ ଆଉ ଭିଡିଓ କଲିଂ କରବି, ଦେଖାବି। ଆସବି କହଲା। ଆଗେ କାଁ କହ, ତ ଧରିକିରି ମତେ ଆସବି କହବା। ଦୁପାର କାନ। କହଲା। କହିଛୁ ଠକୁଛୁ। ରହି। କହବା ଆସବା ଗୋ, ଏଖେନ୍ ଭିଡିଓ କଲିଂ କରିଦେବି, ଫୋନ କରବୁ, ଦେଖବୁ। ସତେ ଏଖେନ୍। ତାପରେ ଏଖେନ୍ ପଲେଇ ଆବେ, ସକାଲକେ ପଲେଇ ଆବେ ଦୁଇଟା। ନହେଲେ ସକାଲକେ ଦୁଇଟା ପଲେଇ ଆବେ, ଏଖେନ୍ ଦେଖବେ, ଏଖେନ୍ ଦେଖବେ, ଆବେ ସୁବିଧା ହେବା, ନହେଲେ ପହଞ୍ଚିବେ ସକାଲକେ। ଏଖେନ୍ ଆସବା। ହଇ। ହଁ, ଏନ୍ତା କହିବି। ଦୁଇ ଲୋକ ପଲେଇ ଆସ। ନନୀ ତୁମେ ପଲେଇ ଆସ। ଗାଡ଼ି ଗୁଟେ ଆନ। ଆସିକି ଦିଅ ତ ବାବା। ଠକୁଛି, ଠକୁଛି। ଆସିକି ଦିଅ, ଆସିକି ଦିଅ, ଆସିକି ଦିଅ। ଫୋନ କରିଦେବି ଏଖେନ୍। ମାନେ, ଆନବୁ ଗାଡ଼ି ଗୁଟେ ଆନ। ଗାଡ଼ି ଗୁଟେ ଆନବା। ମୁଇଁ ତ କେବେ ନି କରବାର୍ ବେଟି ମା କି। ଜାନୁଛେଁ ମୁଇଁ, କେନ୍ ଠକୁଛୁ କହୁଛେଁ। ଜାନୁଛେଁ, ତୋର କେନ୍ତା ଲାଗୁଛେ। କହିବି କେଁ? ଏଇ ତ କେନ୍ତା ଲାଗୁଛେ ଜାନି ପାରୁଛେଁ। ଆଜି ତୋର ମୁନୁ ମାନକେ ଯାଇଥିଲି ଉଠାବି କହି ବୋଲେ ଶୋଇଥିଲା ବେଲେ ଘୁଚି ଆଇଲି। ଆରେ ଗୋଡ଼ ଗିରା ମୋର ହେଇଗଲା, ଡରି ମରଲି। ହେଇ ଝିନଝିନି ଲାଗଲା ଗୋ। ପୁରା ଦୁସର ଲାଗଲା ଗୋ, ଏନ୍ତା ଏନ୍ତା ଫେର୍ ସୁଆରଲି ଗୋଡ଼ କେନେ ବସଲି ଆରୁ। ଆର୍ ସେନ୍ ସେନ୍ ଲାଗଲା ବୋଲେ ତ ମୁଇଁ ଡରରେ ଖୁରି କିନା ନେଇଥିଲି ଆର୍ ଟାଣିଦେଲି ଆର୍ ପଲାଲି। ହଁ। ମୁଇଁ ସଚ୍ କହେମି କେଁ? ମୋର୍ ଶ୍ୱଶୁର ଝାଡ଼ା ହେଇଗଲା, ମୋର୍ ଶ୍ୱଶୁର ପାତଲା ଝାଡ଼ା ହେଇଗଲା। ମୁଇଁ କହୁଛେଁ, ସକାଲେ କହିଲି ବି, ମତେ ଆଜ୍ ଭଲ୍ ନି ଲାଗବାର୍ ଗା କହିଲି ବି। ପଲେଇ ଆଉଛେଁ, ତୁମର ବଟା ଆନି ଆଇବି। କହିଲି ଗୋ। ହଁ ତ ଯିବି କହୁଥିଲା, ମୁଇଁ ଆଉ କାଲକା ପଲେଇ ଆଇମୁ କହୁଥିଲା, ବାଇ ଯିବି କହୁଥାଏ। ହେଲେ ଭଲ୍ ଲାଗବା ଟିକେ ନି, ମତେ ଭଲ୍ ଲାଗି ଯାଇଥାନ୍, ଦୁଇଟା ପଲେଇ କହୁଥାଏ, ଏଖେନ୍ କହୁଛି ମତେ, ଇନେ। ଜି ଜିତି କହିକରି। ଯେ ମନକେ ନେମୁ ନାଇଁ ରେ ଛାଡ଼ି। ଚଲ୍ ଯା। ମୁଇଁ ରହି ନି ପାରଁ। ପୁରା ସେ ଘର୍ ବି କେନ୍ତା କେନ୍ତା ବନଉଛନ୍ ଯେ, ଆଉ ଯିବାର କଥା ବି ସେମାନେ ବି କହି ପକାବେ, ଏନ୍ତା ତ। ମୁଇଁ ରହିବି ଗୋ। ହାଁ? ତୋର ବୁଆ ଏଖେନ୍ ଆଉଛେ ନାଇଁ ଛାଡ଼ବେ, ତୁଇ ବି ଲମ୍ କି ଲମ୍ବା। କାଁ କହେଲୁ? କାଏଁ ଯାକ ରାତି କେନେ? ରାତି ଆମେ ଅଛୁ କେନେ? କାଁ କରବୁ? କହେଲା ବି କହେଲା। ଏ ଭିଡିଓ କଲ୍ ଦେଖା, ଝିଅକେ ଭିଡିଓ କଲ୍ ଦେଖା। ହେଥିରେ ରହ। ତ ଇନେ ବୁଝିପାରିଲେ ତ ଆପଣମାନେ, ଇଟା ମା ଘରେ ଅଛନ୍, ମୋର୍ ଶଶୁର୍ ଯାଇଛନ୍ ତାଙ୍କର୍ ବେଟି ଘର୍, ମୋର୍ ଡେଢ଼ ଶାଶ୍ ଘର୍। ତ ରହେବି 2-3 ଦିନ୍ କହେଲେ, ତ ସେଥିର୍ ଲାଗି ଇଟା ଯାଇଛନ୍। ଲେକିନ୍ 2-3 ଦିନ୍ କାଏଁ, ବେଲେ ବି ରହି ନି ପାରି, 4 ଘଣ୍ଟା ବି ନି ରହିଲେ କିଏ। ପହଞ୍ଚିଛନ୍ କି 2 ଘଣ୍ଟା କେତେ ଯାଇଛେ, ଖାନା ପିନା କରିଛନ୍ ଜଷ୍ଟ କି ଇଟା ଫୋନ୍ ଫାନ୍ ଫେର୍ କରିଦେଇଛନ୍ ମା। ଆଉ ଏନ୍ତା ରକମ୍ କରୁଛନ୍ ସାଙ୍ଗେ ସାଙ୍ଗେ ଆ କହିକିରି। କାଁସଟା ହେଇଯାଉଛେ ମୋର୍, ବଢ଼ି ଯାଉଛେ। କହି ଦଉଛ ଯେ ଘୁରି କିନା କରି ଏନେ ମଣେଇ ଦେଇଛେଁ ପଲାଲି। ମାନୁଛେଁ ଯେ ରାତ୍ ଗୁଟେ ଯାଇଛନ୍, କାଏଲ୍ ତ ପଲେଇ ଆଇଥିତେ। ପଲେଇ ଆଇବା ଯେ କାଁ କରବି? ତୁମେ ତ ଆରାମସେ ଶୁଇବ, ଏଖେନ୍ ଭିତର ଯା, ବୋଲେ ଏକ ଢଙ୍ଗି ଥିବ, ସେନୁ ଖା କମ୍ ଉଠେ, ଫେର୍ ଢଙ୍ଗିବ। ତାମାନେ ଆଇଲେ ବି କାଣା କରବେ କହ? କି କିଛି କରି ଲାଗସନ୍? ଲଲ ବଲ ଲାଗୁଛେ। ଲଲ କିଛି କରି ଲାଗସନ୍ କାଏଁ? ଲଲ ବଲ ଲାଗୁଛେ। ହଁ। ସର୍ ଲାଗୁଛେ। ସର୍ ଲାଗୁଛେ, ଏଟା ଭାବ କି ବାଦଲା ହେଇଯାଇଛେ। ଦୁଦା ହାହା ଦେହେନେ କେ। ତ ଇନେ ଦେଖୁନ୍, ନନି ଛୁଆ ବି କହି ଦେଖିଲେ, ସଭେ ବୁଝେଇ ଦେଖୁଛୁଁ, ବିଲକୁଲ ନି ବୁଝବାର୍। ଏଖେନ୍ ଡାକି ଦିଅ କହିକିରି କହୁଛନ୍ ମୋର୍ ଶଶୁରକେ, ଇଟା ମୋର୍ ଶାଶ୍। ତ ସାଙ୍ଗେ ସାଙ୍ଗେ ଫେର୍ ନାନୀ ଆଉ ଅଟୋ ଧରିକିରି ଫେର୍ ସାଙ୍ଗେ ସାଙ୍ଗେ ଆସ୍ଲେ। ସନ୍ଧ୍ୟା ଟାଇମ୍ ହେଇଗଲା ପୁରା, ଆଉ ତ ହେନ୍ତା କରସୁଁ, ଦେଖିପାରୁଥିବେ। ଖାଇ ଖାଇକି ଆଜ୍ କେନ୍ତା ହେଲ? ମୁଇଁ ହେଟା ଭାବୁଛେଁ। ହେଟା ତ ମୁଇଁ ଭାବୁଛେଁ। ପୁରା ଭେଙ୍ଗୁରା ହେଇଯାଉଛେ। ଦୁହେର କଥା ନୁହେଁ, ସେ ମାନେ ଭାଗିଦେଲେ କି ତୁମେ ଝଡ଼ି ପଡୁଛ ଏକା ଘାଏ ଯେ। ଯାହା ବି ହଉ ରେ ବୁଆ, ଯାଇଛେ ତୁମର ବେଟି ଘରକେ କହିକିରି ଆରାମସେ ରହ। ହଁ। ଭଲେ। ଇତାର ଭିଡିଓ ବନାବା ଏଖେନ୍। ଦେଖ ତ କେନ୍ତା ବୁଦ୍ଧି କମି ତ କେତେ ଗୋଡ଼ ଲାଗଲି ଯେ ତାର୍ ଦଦାକେ କେନ୍ତା ହଉଥିବା ଚିନ୍ତା ନି ଲାଗ୍ବା କହେଲି। ଦେଖ ବୁଦ୍ଧି କେନ୍ତା ଲାଗଲା, ଆଲା କେନ୍ତା ଲାଗଲା କହ। କାନଟା ପୁରା କାଁ କର? ପଡ଼ି ଯାଉଛେ। ତୋର ଏଖେନ୍ କାଇଛେ? ହେଁ? ଶୋଇଲି ପରେ ଦେଖୁଛୁ। ହେଇଥିବା ଯେ ଦୁର୍ବଳ ଲାଗି ଲାଗୁଛେ, ଖାଉଛୁ ଖାନା କେ। ଦେଖ, ମୁଇଁ କହି ଦଉଛେ କାଣା ହେଲା ଯେ। ବାଇର୍ କଥା ହେଲା, ସେ ତ ଆଗରୁ ନି ପାରେ। ଫେଁ ଫେଁ ସେ ଯେନ୍ତା ବି। ହେ ତାକେ ବି ଚିନ୍ତା ହେଇଗଲା, ଦାଦାକେ ଛାଡ଼ି ନି ପାରେ। ସେ ତ ଚିନ୍ତା ହେଇଗଲା। ହେଇଗଲା, ମୁଇଁ ବି ଜାନିଛେଁ। ବେଲେ ସେଥିନୁ ଫିର୍ ତାହାକେ ହେଟା ଇଏ ଲାଗିଗଲା। ବିସ୍କୁଟ କେ ଦେଇଛନ୍ ତୋତେ। ଖା, ଏଟା ଖା। ଗରମ ଗରମ ଖା। ଏଖେନ୍ ଛାନଲା କେ ଆନିଛେଁ। ଖା। ଛାନଲା କେ ଆନିଛେଁ। ଏଖେନ୍ କହ କେନ୍ତା ଲାଗୁଛେ? ମୁଡଟା ଖାଲି ହଲୁଛେ। ଓକେ, ଖା ତ ତୁଇ। ଦଦାକେ ଦେଖଲୁ କି ନିହା ଦେଖୁ? ହଁ। ଦେଖଲୁ, ମୁଇଁ ନିହା ଦେଖେଁ ଦଦାକେ। ଟିକେ ଡାକବି ର, ଦୁହିଟାକେ ଜୁଡ଼ି କରବି, ତାର୍ ବାଦେ ଦେଖାବି। କାଁ କହେବୁ ଟେମ୍ପୁ? ତାଙ୍କର ହେନ୍ତା ନି, ତୁମେ ଛୁଆ ଅଛ ହୋଇ ନି ପାର। ଆର୍ ଏନ୍ତା କରସନ୍, କେନ୍ତି ବେଲେ, ଏନ୍ତା, କେନ୍ତି ଟାଙ୍ଗୁଛନ୍। ହଁ, ବେଲେ ଆଉ ରହି ପାରବେ? ଦେଖଲ, ଆମରେ ଛାଡ଼ିଦେଲ। ଦେଖ, ଇଟାକେ ପଚରା, କେନ୍ତା ଲାଗୁଛେ କହ। ଏଖେନ୍ ଭଲ୍ ଲାଗଲା। ହେନ୍ତା ନୁହେଁ, ଖାନା ପିନା ବି। ଭଲ୍ ଲାଗଲା। ଖାଇଛେ, ଖାଇଛେ। ଖାଇଲି, ଗୁଟା ଦି ବାରେ ମଡ଼େଇ। ଶାଗ୍ ବି ଖାଇଲା, ପାତଲ୍ ଚିଟକି ବି ଖାଇଲା, ଶାଗ୍ ବି ଖାଇଲା। ମାନେ ପୁରା ଲେବେଲ ହେଇଗଲା। ଇଟା ପଚରା ଟିକେ ନା ବସ୍, କାଁ କହୁଛେ କହ। ନାଇଁ, କାଁ ଲେବେଲ ହେଇଗଲା? ଏଥିରେ ତ ଶହେ କହିଲି ତାକେ। ଏଇଗିରା, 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 ପୁରା ଦୁଆର ମାରବା ଯାକ ହେଇଗଲା। ଦଦାକେ ଦେ। ଦଦାକେ କେତେ ଭଲ୍ ସେ ଦେ, ନି ପି ଦେଖ, ଡରେ ପଲେଇଛେ। ମୋର୍ ବୁଆ ଘରକେ ବାବୁ ଯେନ୍ତା ଛାଡ଼ିଦେଲା ବାବୁ, ହେନ୍ତା ମୋର୍ ବୁଆ ହେନ ଘରେ ବସି କରି। ଜାନୁଛେ ମୁଇଁ ତାର କଣ। ଖାଏନୁ, ମୋର୍ ବୁଆ ଖଟ ସେ ଦେଲି ଶୁଇଲା। ଶୁଇ କରି ଉଠିଛେ, ନନାକେ ଦେଖି ଯିବି ଟିକେ କହେଲା ଯେ ଯାଇ ନି ପାରଲା ତା। ବେଲେ? ଚା ଟିକେ ବନା। ଦୁଇ ଲୋକ ଦିନେ ପଛେ ରହିବେ, ହାବଡ଼େ ପଛେ ରହିବେ। ଚାହା କପେ ପିଇଲା। ଆରେ, ଇନେ ବାବୁ। ଚାରିଟା ହୋସ୍ ବୁଡ଼ି ଗଲା। ଇନେ ବାବୁ ନେ ହସଲା ଗାଡ଼ି ଘୋଡ଼ା ନା, ନା। ବୁଆନି ନା ଯେ ଟିକେ ଗୋଡ଼େ ଚିକିନା ଚିକିନା ଲାଗଲା। ଓହୋ, ତୁଇ କହେଲୁ। କହେଲା, ଦେଇ। ସତ୍ କଥା କହିଲେ। ହଇ ଲାଗ୍ସି ଟିକେ। ଜଣେ ଗୁଟେ। ହଇ। ଇଏ ତ ମୁଣ୍ଡ ଛାଡ଼ି ପାରସି। ଶୁଣ ତ। ଶୁଣ, ଆମର ତାର ବାବା ବି ମୁଇଁ ପଲେଇ ଆସି ଯେ କାନ୍ ଛିଟପିଟ ସବ୍ ଘରେ ନି ଥାଉ, ଏକଲା ରହିକା ଯେ ତାକେ ଭଲ୍ ନି ଲାଗେ ବୋଲେ ରାଗ ଥିରେ ଟେନସନ୍ ହେସନ୍। ତ ଇନେ ଦେଖୁନ୍, ନାନୀ ବି ପଲେଇ ଆସଲେ, ଦଦା ବି ପଲେଇ ଆସଲେ, ସମସ୍ତେ ଅଟୋ ଗୁଟେ ରିଜର୍ଭ କଲେ, ଆଉ ଏଟା ସଙ୍ଗେ ନ ପଲେଇ ଆସଲେ। ଆଉ ଆସଲେ ବେଲେ ତାଙ୍କେ ଟିକେ ଭଲ୍ ଲାଗଲା, ବସିକିରି ଇଟା ନାସ୍ତା ପତର ବି କରୁଛନ୍, ସବୁ ଆନଲେ ଆଉ ଖାଉଛନ୍। ତାରପରେ ସବୁ ଯେନ୍ତା କେ ହେନ୍ତା ନର୍ମାଲ୍ ନ ହେଇଗଲେ, ଯେନ୍ତା ଥିସନ୍ ହେନ୍ତା। ତ ହେନ୍ତା ଏ ତାଙ୍କରଟା, ତ ଆପଣମାନେ ଦେଖୁନ୍, ଏନ୍ତା ତାଙ୍କର ପ୍ୟାର ମହବ୍ବତ ଅଛେ। ତ ବାବାକେ ହେଥିଲାଗି ଖୋଜିଲେ ତାପରେ। ଆଉ ଦେଖୁନ୍ ତ ରାତେ ବି ମାନେ ରହିକି ନି ଦିଆଁ କହେଲା ଲେଖି, ତ ବେଟି ଘରକେ ଯାଇକିରି ବି ପଲେଇ ଆସଲେ। ତ ସମସ୍ତେ ପଲେଇ ଆସଲେ ଆଉ ଏଟା ଫିର୍ କଥାବାର୍ତ୍ତା ବସିକିରି ଲାଗୁଛନ୍। ଏଟା ବାପା ବି ବଇଛନ୍, ନାନୀ, ଦଦା ଦୁହି ଜଣ ଅଛନ୍। ତ ହେନ୍ତା ତାଙ୍କର ଚାଲିଛେ ଦେଖୁନ୍। ନା ଗୋ, ମୁଇଁ ଏନ୍ତା ଶୁଖି ଯାଇଛେଁ। ଦେଖ, ଗୋଡ଼ ହେଇଯାଇଛ। ତୁ ଏନେ କାଣା କେନ୍ତା କରତେ ଲାଗବା? ହର୍ଲିକ୍ସ ଗୁଟେ, ହଁ, ହର୍ଲିକ୍ସ ଦେଖଲୁ, ଆଇଲି ବୋଲେ ଭୁଲି ଗଲି, ହର୍ଲିକ୍ସ ଗୁଟେ। ଏ ଭାଇ, ଦଦା କହୁଛେ ଯେ ତୋକେ ଫେର୍ ବିନଖା ନେବେ, କାଲ୍ ସୁଗର ଟେଷ୍ଟ କରବେ। ନି ଗୋ, ଏଗୁଡ଼ା ନି ନା। ନି ଗୋ, ସୁଗର ଟେଷ୍ଟ କାଲି ନା ଟିକେ ଆଣ୍ଠି ଦି କରାବା। ଶୁଖୁଛେ କହୁଛେ। ଯିବା ହେଲେ ବି ଶୁଖି ଯିସନ୍ ନା। ସୁଗର ଥିଲେ ବି ଶୁଖି। ନି ନା। ସୁଗର ନି ନା। ଆମେ ଧରି କରି ଯିମୁ ଆର୍ ଦେମୁ କହିଛୁଁ। ଏଖେନ୍ ବାଇରୁ ମୁହଁନୁ ଦେଖ, ହସି ବାହାରୁଛେ। ଏ ନାନୀ। ଓ, କିଏ ଦେବା? 200 ଦେବ, ଆମକେ ଟେମ୍ପୁ ଆନି ଦେବା। ଝାରଗାଁ। ଅବା ତ ପୁଚର। ତ ପୁଚର, ରାଜା ସୁନା ଦେ। ଖାଲି ଭିଡିଓ କରୁଛୁ ମକେ। ଏଖେନ୍ ଭିଡିଓ ଏଟା ରହବା ସବୁଦିନର ଲାଗି। ଏଟା ବନା ହେବା ଏଖେନ୍, ଆଲବମ୍ ବନବା ଏଇଟା। କେତେ ତି ଆଇବା କହ? ଟେମ୍ପୁକେ କହିଲେ କେତେ ତି ଆସିମା? 100 ଟଙ୍କା କହ। 10 ପଇସା ବେଶୀ। ଗରମ ଗରମ। ଦେଖ ତ। ଦେଖ ତ। ସୁନ୍ଦର ଦିଶୁଛୁ କାଜେ। ସୁନ୍ଦର ଦିଶୁଛୁ ଦେଖ। ମାର ମୁହଁ ତେ ଟିକେ ଚଢ଼ ଟିକେ ଇଏ। ଲିପଷ୍ଟିକ୍ ଲାଗି ଯାଇଛେ। ଲିପଷ୍ଟିକ୍ ଟିକେ ଲାଗି ଯାଇଛେ, ଲିପଷ୍ଟିକ୍ ଦେଖ। ଏ ବାବୁ। ଏନ୍ତା କରିଦେଇଛ ଯେ ମକେ। ଭଲସେ ଟିକେ ରଖ ନା, ଦେଖବୁ ତୋର କେନ୍ତା ହେବା ଭିଡିଓ ଯେ, ଦେଖବୁ। ଏ ବା, ମୋର୍ ମାର୍ ବାଲ୍ କେ ହେଲେ ନି ବାନ୍ଧିଅ କାଏଁ ରେ? ଏଟାକେ ଖାଇଦେବୁ। ଏ ଖଡ଼େକେ ଖାଇଦେ, ପେଟ୍ଟା ଭରବା। ଆଜି ମୁଇଁ ଛେଲ୍ ଢୁକେଛେଁ, କୁକୁରା ଢୁକେଛେଁ। ଯେ? ଦୁହି କୁକୁରା ଢୁକେଛେଁ, ମତେ ଜିମ୍ମେଦାରୀ ଦେଇଥିଲା ତ। ମୁଇଁ କହୁଥିଲି। ହେଟା ଢୁକେ ଢୁକା ସାରିଲି, ଛେଲ୍ ଢୁକାଲି, ହେଟା ଆନଲି ସେନୁ ଦୁକାନ। ତ ଇନେ ନାନୀ ଆଉ ବି ଖୁଆଲେ ପିଆଲେ, ଆଉ ଇଟା ସମସ୍ତଙ୍କେ ଦେଖଲେ ବେଲେ ପୁରା ବଢ଼ିଆ ଲାଗୁଛେ କହେଲେ ମା ବି। ଆଉ ଏଇଟା ଦେଖୁନ୍, କୁରି ଖୁସି ଦଉଛନ୍। ଏଖେନ୍ ରାତି କାଁ କରବେ କି ମାନେ ବାନ୍ଧି ବୁନ୍ଧା ଦଉଛନ୍, ଚୁଟି ତାଙ୍କର୍ ବନେଇ ଦଉଛନ୍। ତ ଚାହା ବି ଇଟା ନନି ଛୁଆ ବନାଲା, ଚା ବି ଦେଲା, ପିଇଲେ ନ ସମସ୍ତେ। ତେନୁ ରନ୍ଧା ବଢ଼ା ଯେନ୍ଟା ବି ହେବା, ରାତିର ଖାନା ପିନା ହେବା। ତ ଇଟା ହିଁ ଚାହୁଁଥିଲେ, ତ କେନ୍ତା କରିଦେଲେ ଯେ କହୁଥିଲି, ପୁରା ହଇରାଣ କରିଦେଲେ, ସାଙ୍ଗେ ସାଙ୍ଗେ ପଲେଇ ଆସଲେ ହେଥିଲାଗି। ଆଜିର୍ ଭିଡିଓଟା ରଖୁଛେଁ, ନେକ୍ସଟ ଭିଡିଓରେ ଦେଖା ହେମା, ବାଏ ବାଏ।